ଇ ରଡ଼ି ଖରାଥି ଆମେ ଦୁଇ ଭାଇ ବହେନ୍ ବାହାରଲୁ କାହିଁ। Hello everyone, welcome to my mini vlog. ଯେତେବେଲେ ଜାନଲି କି home guard offline form submit କରାହଉଛେ, ତ ଜଲ୍ଦି ଜଲ୍ଦି କରି ମୋର୍ ଭାଇକେ ନେଇକରି ଆମେମାନେ ବାହାରି ପଡ଼ଲୁ ଆମର୍ ଥାନା ଚମନକିରା। କାଣା ଆଉ ମୋର୍ ଦୁଃଖର୍ କଥା କହେମି, ଇ ବେକାରୀ ସମସ୍ୟା ତ ମତେ କାହିଁ କାହିଁ ନି ବୁଲେଇ ଦଉଛେ। ଟାଇମ୍ ବି ଆଏଲା ଯେ ଏନ୍ତା କରି ମୁଇଁ ଆମର୍ ଚମନକିରା ଥାନାକେ ବି ଆସ୍ଲି। ସତେ ନ, ମୁଇଁ ତ ଇଟା ପହେଲା କରି ଦେଖୁଛେଁ। ଆସ୍ଲି ବେଲେ ତ ବହୁତ୍ ଜଣ୍ ପୁରା ଧାଡ଼ି ନେ ଥିଲେ, ବେଲେ ପହେଲା ତ ଆମେ ଦୁଇ ଭାଇ ବହେନ୍ ବସ୍ଲୁଁ। ସେନୁକା ଫେର୍ ଧାଡ଼ି କମ୍ଲା ବେଲେ ମୁଇଁ ଗଲି, ଆଉ ସେନୁ ଫେର୍ ଧାଡ଼ିରେ ଠିଆ ହେଲି। ଆଉ ଦେଖ ନ, ମୋର୍ ଫଟୋ ଆଉ ମତେ ଦେଖ, ବିଲକୁଲ୍ ଆମେ ମ୍ୟାଚ୍ ହିଁ ନି କରବାର୍। ଇଆଡ଼େ ଯେ ଖରା ରଡ଼ିଥି, ପୁରା ହାଲତ ଖରାପ୍। ସେନୁ ଫେର୍ ମୁଇଁ ମୋର୍ ଫର୍ମ ସବମିଟ୍ କଲି। ସେନୁକା ଆମେ ଆସ୍ଲୁ, ଆସ୍ଲା ବାଟେ ଆମେ ଦୁହିଟା ଟିକେ ଚିଲ୍ ହେବାର୍ ଲାଗି ସ୍ପ୍ରାଇଟ୍ଟେ ପିଇଲୁ। ସେନୁ ଫେର୍ ବାଟେକା ଗଲା ବେଲେ ଭାବ୍ଲୁ କି ଲସିଟେ ପିଇମୁ ବୋଲି। ତ ହେ ଟାଇମ୍ନେ ମୁଇଁ ଭେଟ୍ ପଡ଼ିଗଲି ଆମର୍ ସିପୁନ୍, ସେମାନେ ବି ଆସିଥିଲେ, ତ ସେମାନେ ବି ହେଥିର୍ ଲାଗି ହିଁ ଯାଇଥିଲେ କୁଚିଣ୍ଡାକେ। ଆଉ ଠିକ୍ ଆମେ ତିନିଟା ଭେଟ୍ ପଡ଼ିଗଲୁ ଆମେ ଲସି ଷ୍ଟଲ୍ ପାଖେ, ତ ଭାବ୍ଲୁ କି ଚାଲ ଇନେ ବି ଆମେ ଟିକେ ଲସି ପିଇ ପକଉଁ ଆଉ ଚିଲ୍ ହେଇଯାଉଁ। ତ ଭିଡ଼ିଓ ଯଦି ମୋର୍ ଭଲ୍ ଲାଗଲା ତ ସବସ୍କ୍ରାଇବ୍ ତ ନିହାତି କରବେ। ମୁଇଁ ଇନେ ରହିଲି, ଜୁହାର, ଜୟ ମା ସମଲେଇ।